ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଫେର୍ ଆଇଯାଇଛେଁ ଆପଣମାନଙ୍କର ସାମ୍ନାଥି କିଛି ନୂଆ ପ୍ରସଙ୍ଗ ନେଇକିରି। ଆପଣମାନେ ଜାଣିଛନ୍ ଯେନ୍ତା କି ମୁଖ୍ୟ ଧାରାର ମିଡ଼ିଆ ଯେନ୍ ସବୁ ପ୍ରସଙ୍ଗ ନେଇକିରି ଆପଣମାନଙ୍କର ସାମ୍ନାରେ ଉପସ୍ଥିତ ନାଇଁ ହୁଏ ୟା କୌଣସି ନା କୌଣସି କାରଣବଶତଃ ଯଦି କୌଣସି ଖବର ମାନେ ଲୁଚି ଯାଉଛେ ଆପଣଙ୍କର ସାମ୍ନାନୁ, ସେ ସବୁ ଖବର ମୁଇଁ ନେଇକିରି ଆଏସି। ହେନ୍ତା ବିଭିନ୍ନ ପ୍ରସଙ୍ଗ ବିଭିନ୍ନ ସମୟରେ ମୁଇଁ ନେଇକିରି ଆଇଛେଁ, ଆପଣମାନେ ବି ସେଟା ଦେଖିଛନ୍, କେତେବେଲେ ପସନ୍ଦ କରିଛନ୍, କେତେବେଲେ ପସନ୍ଦ ନି କରି। କିନ୍ତୁ ଏଜ୍ ଏ ଫ୍ରିଲାନ୍ସ ସାମ୍ବାଦିକ ମୋର୍ ଦାୟିତ୍ୱ ହଉଛେ ମୁଇଁ ଆପଣମାନଙ୍କର ସାମ୍ନାଥି, ମୋର୍ ସାମ୍ନାଥି ଯେନ୍ ତଥ୍ୟ ଆସ୍ବା, ଯେନ୍ ସତ୍ କଥା ଆସ୍ବା, ଯଦି ଆପଣମାନଙ୍କର ସାମ୍ନାଥି ସେଟା ଆନବାର୍ ଲାୟକ୍ ଥିବା, ନିଶ୍ଚିତ ଭାବରେ ମୁଇଁ ଆନିକିରି ଆଇବି ଆଉ ସବୁବେଲେ ନେଇକିରି ଆଏସି। ଆପଣ ଜାଣିଛନ୍, ଆଏଜ୍ ହେନ୍ତା ଗୁଟେ ପ୍ରସଙ୍ଗ ଉପରେ ଆମେ କଥା ହେମା, ଯେନ୍ତା ଆପଣମାନେ ଦେଖୁଥିବେ ଯେ ଆମେ ବିଭିନ୍ନ ସମୟରେ ଆମେ ବିଭିନ୍ନ ମାନେ ଦୁର୍ନୀତି ବିଷୟରେ କଥା ହେସୁଁ, ରାଜନୀତି ବିଷୟରେ କଥା ହେସୁଁ, ବିଭିନ୍ନ ସମୟର ଘଟଣାବଳୀ ବିଷୟରେ କଥା ହେସୁଁ, ସେଟା ଦୁର୍ଘଟଣା ହଉ ୟା ଅନ୍ୟ କିଛି ଘଟଣା ହଉ, ଆମେ କଥା ହେସୁଁ। ଆଏଜ୍ ଆମେ ହେନ୍ତା ଗୁଟେ ରାଜନୀତି ବିଷୟରେ କଥା ହେମା, ଯେନ୍ତା କି ଏଖେନ୍ ଆପଣ ଜାନୁଛନ୍ ଯେ 2024 ଚାଲୁଛେ ଇଟା, ଆଉ କିଛି ଦିନ ଭିତରେ ସାଧାରଣ ନିର୍ବାଚନ ହେବାର୍ ଲାଗି ଯାଉଛେ। ତାର୍ ସାଙ୍ଗେ ସାଙ୍ଗେ ଆମର୍ ଉଭୟ ଆମର୍ ନେ ଇଟା ମାନେ ବିଧାନସଭା ନିର୍ବାଚନ ବି ହେବା ଓଡ଼ିଶାରେ ଆଉ ଲୋକସଭା ନିର୍ବାଚନ ବି ହେବା। ଆଉ କିଛି ଦିନ ଭିତରେ ହୁଏତ କୋଡ୍ ଅଫ୍ କଣ୍ଡକ୍ଟ ଲାଗିଯିବା, ମାନେ ନିର୍ବାଚନ ଡିକ୍ଲେୟାର ହେଇ ବି ଯିବା, ତିଥି ତାରିଖ ବାହାରି ବି ଯିବା। ହେଥିର୍ ଲାଗି ତାର୍ ପୂର୍ବରୁ ବିଭିନ୍ନ ଦଲ୍, ରାଜନୈତିକ ଦଲ୍ ମାନେ ଦେଖୁଥିବେ ଯେ ତାଙ୍କର୍ ପ୍ରଚାର ପ୍ରସାର ଲାଗି ମାନେ ଜୋରଦାର ଭିଡ଼ିଛନ୍। ସେଟା ଆପଣଙ୍କର ସରକାରୀ ଦଲ୍ ବିଜେଡି ହଉ, ଆମର୍ ଯେନ୍ତା କି ରାଜ୍ୟ ସରକାର ହଉ, କି କେନ୍ଦ୍ର ସରକାରରେ ଯେନ୍ତା ଆପଣଙ୍କର ଦେଖୁଛନ୍ ବିଜେପି ସରକାର ଅଛେ, ବିଜେପି ହଉ, କି ଆପଣ ଦେଖୁନ୍ କଂଗ୍ରେସ ମୁଖ୍ୟ ବିରୋଧୀ ଦଲ୍ ଯେନ୍ତା ଅଛେ, ସେ କଂଗ୍ରେସ କହୁନ୍ ୟା ଯେନ୍ତା କି ଏଖେନ୍ ମହାମେଣ୍ଟ କହେସନ୍, ଇଣ୍ଡିଆ ମେଣ୍ଟ ହିସାବରେ ଯେନ୍ତା ନାମିତ ଅଛେ, ଦେଖବେ ଯେ ଏଖେନ୍ ଉଷ୍ମତା ଲାଗିଯାଇଛେ, ମାନେ ରାଜନୈତିକ ପରିପ୍ରେକ୍ଷୀରେ ସାରା ଦେଶରେ। ସେଇ ହିସାବରେ ଆମର୍ ଅଞ୍ଚଳରେ ବି ସେ ପ୍ରକାର ରାଜନୈତିକ ଉଷ୍ମତା କିଛିଟା ମାନେ ଦେଖାଗଲାନ। ଆପଣମାନେ ଦେଖୁଥିବେ ଯେ ଦେଶ ସାରା ଯେନ୍ତା କି ରାହୁଲ ଗାନ୍ଧୀ ଇଟା ଦ୍ୱିତୀୟ ପର୍ଯ୍ୟାୟରେ ତାଙ୍କର୍ ଭାରତ ଯୋଡ଼ୋ ଆନ୍ଦୋଳନ ତାକେ ଚାଲୁ କରିଛନ୍। ଆପଣ ପ୍ରଥମେ ବି ଦେଖିଥିବେ କିଛି ମାସ ଆଗରୁ ଯେନ୍ତା କି ରାହୁଲ ଗାନ୍ଧୀ କରିଥିଲେ ମାନେ ଭାରତ ଯୋଡ଼ୋ ଆନ୍ଦୋଳନ। ଏଖେନ୍ ଇଟା ଦ୍ୱିତୀୟ ପର୍ଯ୍ୟାୟରେ ଯେହେତୁ ଚାଲୁ ହେଇଛେ, ଆଉ ଆଏଜ୍ ଆମେ ଇଟା ଡିସ୍କସନ୍ କରବାର୍ ୟା ଇ ପ୍ରସଙ୍ଗକେ ଉଠାବାର୍ ମାନେ ଇଟା ଏ ଯେ କାଏଲ୍ ମାନେ ଆମର୍ ସୁନ୍ଦରଗଡ଼କେ ରାହୁଲ ଗାନ୍ଧୀ ବାଟୁ ସମ୍ବୋଧିତ କରିକିରି ଯିବେ। ନିଶ୍ଚିତ ଭାବରେ ସେଇ ପରିପ୍ରେକ୍ଷୀରେ ଆଏଜ୍ ମୁଇଁ ଆପଣମାନକେ କିଛି ଜନେଇକେ ଯାଇଛେଁ, କହିକେ ଯାଇଛେଁ। ଆଏଜ୍ ଯେନ୍ ଆମର୍ ସୁନ୍ଦରଗଡ଼ର ବିଭିନ୍ନ ଯେନ୍ ଦଲର ରାଜନୈତିକ ସମ୍ଭାବନା, ରାଜନୈତିକ ପ୍ରସଙ୍ଗ ବିଷୟରେ ଆମେ ଆଏଜ୍ କଥା ହେମା। ଯେନ୍ତା କି ଆପଣମାନେ ସମସ୍ତେ ଜାଣିଥିବେ ବିଭିନ୍ନ ଗଣମାଧ୍ୟମ ମାଧ୍ୟମରେ ଯେ ମାନେ ରାହୁଲ ଗାନ୍ଧୀ ଆଏଜ୍ ସନ୍ଧ୍ୟାରେ ସୁନ୍ଦରଗଡ଼ ଜିଲ୍ଲାକେ ମାନେ ପ୍ରବେଶ କରବେ, ତାର୍ ସାଙ୍ଗେ ସାଙ୍ଗେ ଓଡ଼ିଶାକେ ବି ପ୍ରବେଶ କରବେ। ଆମର୍ ଇଆଡ଼େ ବୀରମିତ୍ରପୁର ଆଡ଼ୁ ସେମାନେ ଢୁକବେ। ଆଉ ବୀରମିତ୍ରପୁର ନେ ମେ ବି ଆଏଜ୍ ରାତ୍ରି ଯାପନ ହେଇପାରେ, ସେନେ ପଡ଼ିଆରେ ମିଟିଂ ବି ହେବା। ଆଉ କାଏଲ୍ ସେନୁ ବାହାରିକିରି ଆପଣଙ୍କର ରାଉରକେଲା ଉଦିତ ନଗରରେ ସାଧାରଣ ସଭା ବି ହେବା। ତାର୍ ସାଙ୍ଗେ ସାଙ୍ଗେ ପାନପୋଷ ନୁ ନେଇକିରି ରାନୀବନ୍ଧ ରାଜଗାଙ୍ଗପୁର ସେନେ ବି ସଭା ହେବାର୍ ଆଉ ରୋଡ୍ ଶୋ ହେବାର୍ ସମ୍ଭାବନା ଅଛେ, ଯେନ୍ଟା କି ଜନା ପଡୁଛେ କେନ୍ ବିଭିନ୍ନ ମାଧ୍ୟମରୁ। ତାର୍ ପରେ ପରେ ସନ୍ଧ୍ୟାରେ ଆମର୍, ସନ୍ଧ୍ୟାରେ କଲେ 4, 4:30 ବଜେ ଆଡ଼େ ଯେନ୍ଟା କି ସମୟ ଦିଆ ହେଇଛେ, ଆମର୍ ସୁନ୍ଦରଗଡ଼ ପ୍ରବେଶ କରବେ। ଟାଉନ୍ ଭିତରେ ଦେଇକିରି ଆପଣଙ୍କର ହସ୍ପିଟାଲ ଛକ୍ ନେ ମାନେ ମିଟିଂ ହେଇପାରେ, ସାଧାରଣ ସଭା। ତାର୍ ସାଙ୍ଗେ ସାଙ୍ଗେ ଇଆଡ଼ୁ ତାନୁ ବାହାରିକିରି ଶଙ୍କରା ହେଇକିରି ଫେର୍ ମାନେ 10 ନମ୍ବର ରାଜ୍ୟ ରାଜପଥରେ ବାହାରିକିରି ଫେର୍ ଝାରସୁଗୁଡ଼ା ହେନ୍ତା ହେଇକିରି ଝାରସୁଗୁଡ଼ା କନକତୁରା ହେଇକିରି ଫେର୍ ଛତିଶଗଡ଼ ପ୍ରବେଶ କରବାର୍ ଅଛେ। ଆଏଜ୍ ଆମେ ଇଟା କଥା ହେମା, ଇଟା ତ ତାଙ୍କର ହେଇଗଲା, ମାନେ ତାଙ୍କର ରୁଟ୍ ବିଷୟରେ ଆପଣକେ ବତେଇଦେଲି। ନିଶ୍ଚିତ ଭାବରେ ଯେନ୍ସି ବି ଦଲ୍, ରାଜନୈତିକ ଦଲ୍ ବିଭିନ୍ନ ସମୟରେ ଆସୁଛନ୍, ତାଙ୍କର ନେତା ଆସୁଛନ୍ ଆମ ସୁନ୍ଦରଗଡ଼କେ, ଆମେ ନିଶ୍ଚିତ ଭାବରେ ଶୁନିକା ଯାଉଛୁଁ ଯେ ସେମାନେ କାଣା କହୁଛନ୍, ଆଉ ପରବର୍ତ୍ତୀ ସମୟରେ ସେମାନେ ତାଙ୍କର କଥାକେ ରଖୁଛନ୍ କି ନି, ସେ ବିଷୟରେ ଆମେ ନିଶ୍ଚିତ ଭାବରେ ଜାନିକେ ଚାହୁଁଛୁଁ। ଆଉ ପରବର୍ତ୍ତୀ ସମୟରେ ସେ ହିସାବରେ ଆମେ ନିର୍ବାଚନରେ ସେଟାକେ ଆମେ ଭୋଟ ବି ଦଉଛୁଁ, ସେ ନେତାମାନଙ୍କର କଥା ଶୁନିକିରି। ନିଶ୍ଚିତ ଭାବରେ ଆପଣ ଦେଖବେ ଯେ ପଇସାଟା ଗୁଟେ ଆଜକାଲି ବହୁତ ବଡ଼ ଫ୍ୟାକ୍ଟର ହେଇଯାଇଛେ। ଆଉ ଲୋକମାନେ ମାନେ ପଇସା ନେଇକରି ବି ଭୋଟ ଦେବାର ନଜିର ଅଛେ। ବିଭିନ୍ନ ପ୍ରସଙ୍ଗରେ ବି ଲୋକମାନେ ସେଠି ଆନ୍ଦୋଳିତ ହେଇଯାଉଛନ୍। ସେଠି ମାନେ କିଏ ଜାତିକେ ଦେଖିକିରି ଭୋଟ ଦେଇ ଦଉଛେ, କିଏ ଆଉ ପଇସାକେ ଦେଖିକିରି ଦେଇ ଦଉଛେ, ତ ଆଉ କିଏ କାଏଁଥିର୍ ଲାଗି ଦେଇ ଦଉଛେ କି ବିଭିନ୍ନ ପ୍ରସଙ୍ଗ ନେଇକିରି ମାନେ ଲୋକ୍ ଭୋଟ ଦଉଛନ୍, ବିଭିନ୍ନ ପାର୍ଟି ଜିତୁଛନ୍ ବି। ସେଟା ନିଜର ନିଜର ବ୍ୟକ୍ତିଗତ ରାୟ ଆଏ, ସେମାନେ କାହାକେ ଭୋଟ ଦେବେ, କାଣା ଭାବିକିରି ଭୋଟ ଦେବେ। କିନ୍ତୁ ନିଶ୍ଚିତ ଭାବରେ ଆପଣ ଯେନ୍ଟା ବି ଚିନ୍ତା କରିକିରି ଭୋଟ ଦଉନ୍, କେଭେ ପଇସା ନେଇକିରି ଭୋଟ ନି ଦେବାର କଥା, ବାୟସ୍ଡ ନି ହେବାର କଥା କାହାରି କଥାରେ। ଯେନ୍ଟା ନିଜର ଲାଗି ଠିକ୍ ଆଏ, ନିଜର ସମାଜ ଲାଗି ଠିକ୍ ଆଏ, ନିଜର ଅଞ୍ଚଳ ଲାଗି ଠିକ୍ ଆଏ, ସେ ହିସାବରେ ଭୋଟ ଦେବାର କଥା। ଯେହେତୁ ରାହୁଲ ଗାନ୍ଧୀ ଆଜ୍ ପ୍ରବେଶ କରବେ ସୁନ୍ଦରଗଡ଼, ଆଉ କାଏଲ୍ ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟ ହେଡକ୍ୱାର୍ଟର ହେ ଦେଇକିରି ଯିବେ, ନିଶ୍ଚିତ ଭାବରେ ଆଜ୍ ଆମେ ଟିକେ କଂଗ୍ରେସ ବିଷୟରେ କଥା ହେମା। ଦର୍ଶକ ବନ୍ଧୁ, ଯେନ୍ତା ଆମର ଜିଲ୍ଲା କଥା ଯଦି ଆମେ ଲାଗମା, ପୂର୍ବରୁ ନିଶ୍ଚିତ ଭାବରେ କଂଗ୍ରେସର ପତିଆରା ଥିଲା ଆମର ସୁନ୍ଦରଗଡ଼ ଜିଲ୍ଲାରେ। ନିଶ୍ଚିତ ଭାବରେ ସେଟା ଆପଣମାନେ ଜାଣିଥିବେ, ମୋର୍ନୁ ଯେନ୍ମାନେ ବୟସ୍କିଆ ବି ଅଛନ୍, ସେମାନେ ଭଲ୍ ଭାବରେ ଜାଣିଥିବେ। ଆଉ ମୋର୍ନୁ ଯେନ୍ମାନେ ବୟସରେ କମ୍ ଅଛନ୍, ଯୁବ ବୟସରେ ଅଛନ୍, ହୁଏତ ସେମାନେ କମ୍ ଜାଣିଥିବେ। କିନ୍ତୁ ଆପଣମାନେ ଗୁଟେ କଥା ମାନେ ଅନୁମାନ କରୁନ୍ ଦର୍ଶକ ବନ୍ଧୁ, କଂଗ୍ରେସର ଯେନ୍ ବି ଭୋଟ ଅଛେ ୟା ଭୋଟର ଅଛନ୍, ମାନେ ନିଶ୍ଚିତ ଭାବରେ ସେ ଯେନ୍ ତାଙ୍କର ଭୋଟର ମାନେ ଯେନ୍ ଆମର ସୁନ୍ଦରଗଡ଼ ଯେତ୍କି ବି ଭୋଟ ଅଛେ, ପରସେଣ୍ଟେଜ ବହୁତ ମାନେ ଅଛେ କଂଗ୍ରେସର ଏଖେନ୍ ବି। କିଛି କାରଣବଶତଃ କଂଗ୍ରେସ ଆଜ୍ ତାର ସତ୍ତା ହରେଇଛେ। କମ୍ ସେ କମ୍ ଆମର ଜିଲ୍ଲାର ପରିସ୍ଥିତି ଯଦି ଆମେ କହିକା ଯେ ଯିମା, ଆପଣ ଦେଖୁନ୍, କଂଗ୍ରେସର ସବୁବେଲେ ଗୁଟେ ଜିନିଷଟା ହେସି, ଯେନ୍ଟା କି ସବୁ ପାର୍ଟିରେ ହଉଛେ, କିନ୍ତୁ ମାନେ ପାର୍ଟି ମାନେ ସେଟାକେ ସମ୍ଭଲେଇ ଦଉଛନ୍ କିଛି ପାର୍ଟିରେ, ଯେନ୍ଟା କି ବିଜେପି ହେଲା, ହଉ ବିଜେଡି ହେଲା। କିନ୍ତୁ ଆପଣ ଦେଖବେ, କଂଗ୍ରେସ ବହୁତ ଦିନ ପାୱାରରେ ନିନ, ହେଲେ ବି ଆପଣ ଦେଖୁଥିବେ ଯେ ମାନେ ତାଙ୍କର ଭିତରେ ଗୋଷ୍ଠୀ କନ୍ଦଳ ନିଶ୍ଚିତ ଭାବରେ ଲାଗୁଛେ ଆଉ ପଦାରେ ବି ପଡୁଛେ। ନିଶ୍ଚିତ ଭାବରେ ଜଣେ ସଭାପତି ଯଦି ହେଇଗଲେ, ଯିଏ ବି ଜିଲ୍ଲା ସଭାପତି, ଅନ୍ୟ ମାନେ ଗ୍ରୁପର ଲୋକମାନକେ ସେମାନେ ସାଇଡ୍ ଲାଇନ୍ କରିଦଉଛନ୍, ଆଉ ସେ ତାର ପରିଣାମ ଭୋଗିକା ଯେ ପଡୁଛନ୍ ମାନେ ପରବର୍ତ୍ତୀ ନିର୍ବାଚନରେ। ଇଟା ସବୁ ନିର୍ବାଚନରେ ହଉଛେ, ଇଟା ପ୍ରାୟ ସବୁ ପାର୍ଟିରେ ହଉଛେ, କିନ୍ତୁ ଡିସିପ୍ଲିନଟା ଅଲଗା ପାର୍ଟିରେ ଯେହେତୁ ଭଲ୍ ଭାବରେ ଅଛେ, ମୁଇଁ ତ କହେବି, ସେଥିର୍ ଲାଗି ହୁଏତ ଅନ୍ୟ ପାର୍ଟି ମାନେ ଜିତି ଯାଉଛନ୍। କିନ୍ତୁ କଂଗ୍ରେସରେ ନିଶ୍ଚିତ ଭାବରେ ମୋର ହିସାବରେ ଟିକେ ଡିସିପ୍ଲିନର କମି ରହିଯାଇଛେ। ଆମର ଜିଲ୍ଲା ସ୍ତରରେ ବି ଯଦି ଆମେ କହିକେ ଯିମା ଦର୍ଶକ ବନ୍ଧୁ, କୌଣସି ପାର୍ଟିଟା ଖରାପ ନୁହେଁ, କିନ୍ତୁ କେତେ ଲୋକ୍ ମୋନୋପୋଲି କରିକିରି ପାର୍ଟି ମାନକେ ଚଲାବାର୍ ଲାଗି ଚେଷ୍ଟା କରସନ୍, ସେଇ କାରଣରୁ ମାନେ ତାର୍ ପରିଣାମ ଭୋଗି ପଡ଼୍ସି ପାର୍ଟିକେ। ହେଥିର୍ ଲାଗି ମାନେ ପାର୍ଟିର ଯେନ୍ ପଲିସି ଅଛେ, ବିଭିନ୍ନ ପଲିସି ଆପଣମାନେ ଦେଖୁଥିବେ ଯେ ଯେତେବେଲେ ତାଙ୍କର ନିର୍ବାଚନୀ ଇସ୍ତିହାର ଦଉଥିବେ ସେ ପାର୍ଟି ମାନେ, ସେତେବେଲେ ଆପଣ ପରିଲକ୍ଷିତ କରିପାରବେ ଯେ ମାନେ କେହି ଅମଙ୍ଗଲ ନି ଚାହେଁବା, କିନ୍ତୁ ପରବର୍ତ୍ତୀ ସମୟରେ ସେଟା କେତେ ଯଥାର୍ଥ ହଉଛେ ଆଉ ସେ ଜିନିଷ ଗୁରା କେତେ ମାନେ ସାମ୍ନାଥି ଆସୁଛେ, ସେଟା ହେଲା ମାନେ ମୂଳ କଥା। ଆପଣମାନେ ଦେଖୁଥିବେ, ନିର୍ବାଚନୀ ଇସ୍ତିହାର ଦେଇ ଗୁଟେ ପାର୍ଟି ଗୁଟେ ଜିନିଷ ଡିକ୍ଲେୟାର କରିକିରି ସତ୍ତାକେ ପଳେଇ ଆସଲା ବାଦ, ତାର୍ ବାଦ ସେଟାକେ ଭୁଲି ଯାଉଛନ୍। କିନ୍ତୁ ତାର୍ ସାଙ୍ଗେ ସାଙ୍ଗେ ଯେନ୍ ଆମର ସାଧାରଣ ଲୋକ୍ ଭୁଲି ଯାଉଛନ୍, ସେଟା ହଉଛେ ବହୁତ ମାରାତ୍ମକ କଥା। ଆପଣ ଦେଖୁନ୍, କଂଗ୍ରେସର ନିଶ୍ଚିତ ଭାବରେ ସୁନ୍ଦରଗଡ଼ଟା ମାନେ ଗୁଟେ ଗଡ଼ ଥିଲା। ଆପଣ ଇନା ଆଗରୁ ବି ଦେଖୁଥିବେ ଯେ ସୁନ୍ଦରଗଡ଼ ଜିଲ୍ଲାରେ ମାନେ ବହୁତ ସିଟ୍ ଜିତୁଥିଲେ, ସାତଟା ସିଟ୍ ଭିତରୁ ଯେନ୍ ଆମର ଆସେମ୍ବଲି ସିଟ୍ ଅଛେ, ଆମର ଇନେ ଏମପି ବି କଂଗ୍ରେସର ଥିବାର ନଜିର ଅଛେ। ତାର୍ ସାଙ୍ଗରେ କଂଗ୍ରେସର ଏମଏଲଏ ବି ଦୁଇ ଦୁଇ ଥର ରିସେଣ୍ଟଲି ଥିଲେ, ତାର୍ ଆଗରୁ ଆପଣମାନେ ଜାନୁଥିବେ। ତାର୍ ବାଦ ଦେଖୁନ୍, ଗଲା ଥର ରାଜଗାଙ୍ଗପୁରରେ ବି ଜିତିଛନ୍ କଂଗ୍ରେସର ଏମଏଲଏ ରାଜନ ଏକ୍କା। ହେନ୍ତା କଂଗ୍ରେସର ଭୋଟର ବହୁତ ଅଛନ୍, କିନ୍ତୁ କାରଣ କାଣା ଯେ କଂଗ୍ରେସ ମାନେ ସତ୍ତାରେ ଫେରି ନି ପାରବାର୍? ସତ୍ତାରେ ତ ଛାଡ଼ି ଦଉନ୍, ମାନେ ଆମର ଯେନ୍ ଅଞ୍ଚଳ ଅଛେ, କଂଗ୍ରେସିଆ ଭୋଟର ଅଛନ୍, କଂଗ୍ରେସିଆ ନେତା ଅଛନ୍, ଲୋକମାନଙ୍କର ଭିତରେ କଂଗ୍ରେସ ଏଖେନ୍ ଯାଏ ଉଜ୍ଜୀବିତ ଅଛେ, ଇଟା କେହି ମନା କରି ନି ପାରନ୍। ଆପଣ ଯଦି କୌଣସି ଆଇବି ବାଲା ସାଙ୍ଗେ କଥା ଲାଗବେ, ଯିଏ ମାନେ ରିସର୍ଚ୍ଚ କରୁଛନ୍, କୌଣସି ଯିଏ ଗବେଷଣା କରୁଛନ୍, ସେମାନକେ ଆପଣ ଯଦି ପଚରାବେ ହେଲେ ନିଶ୍ଚିତ ଭାବରେ ଏଖେନ୍ ବି ଗାଁ ଗାଁରେ କଂଗ୍ରେସିଆ ଲୋକ୍ ଅଛନ୍। କାରଣ ଇଟା ଯେ ସେମାନେ ଯେତେବେଲେ ଯେନ୍ ନିର୍ବାଚନ ଲଢ଼ିକେ ଯାଉଛନ୍, ପାର୍ଟି ହାରି ଯାଉଛେ। କାରଣ ଇଟା ଦର୍ଶକ ବନ୍ଧୁ ଯେ ଏକଜୁଟ ହେଇ ନି ପାରବା। କାରଣ ଇଟା ବି ଏ ଯେ ଯେନ୍ ଇ ଗ୍ରୁପିଜମ୍ ହେଇଯାଉଛେ କଂଗ୍ରେସରେ, ବିଭିନ୍ନ ଦଲରେ ବି ହେସି, କିନ୍ତୁ ଆଜ୍ ଆମେ ଇନା କଂଗ୍ରେସର କଥା ଲାଗ୍ମା, ଯେହେତୁ କି କଂଗ୍ରେସର ନେତା ଆସୁଛନ୍ ସୁନ୍ଦରଗଡ଼କେ, ସେଥିର୍ଲାଗି ଆମେ ବିଶେଷ କରି କଂଗ୍ରେସର କଥା ହେମା। ଆଉ ସେଥିର୍ଲାଗି ମୁଇଁ କହୁଛେଁ, ଆମର ଜିଲ୍ଲାରେ ଯେନ୍ତା କି ଅଛେ, ବିଭିନ୍ନ ସିଟ୍ ଅଛେ, ମାନେ ସୁନ୍ଦରଗଡ଼ନୁ ନେଇକିରି, ବଣେଇନୁ ନେଇକିରି ଆପଣଙ୍କର ରାଉରକେଲାନୁ ନେଇକରି, ବୀରମିତ୍ରପୁରନୁ ନେଇକରି ରାଜରାମପୁର ସବୁ ଯେନ୍ ଆମର ବିଧାନସଭା କ୍ଷେତ୍ର ସବୁ ଅଛେ, ସେନେ ଦେଖୁଁ ଯଦି ଉଚିତ ପ୍ରାର୍ଥୀ କଂଗ୍ରେସ ତରଫରୁ ଦିଆଗଲେ ନିଶ୍ଚିତ ଭାବରେ ସେଟା ବିଜେଡି ହଉ ୟା ବିଜେପି ହଉ, ସେମାନକେ ଉଚିତ ଟକ୍କର କଂଗ୍ରେସ ଆଜ୍ ବି ଦେବାର୍, ମାନେ ଦେଇପାରବା ଆଉ ସକ୍ଷମ ବି ଆଏ। କିନ୍ତୁ ଆପଣ ଦେଖବେ ଯେ ଟିକିଟ୍ ଦେଲା ବେଲେ ସବୁ ପାର୍ଟିରେ ଯେନ୍ତା ଜବରଦସ୍ତି ଲୋକ୍ ମାନେ ଟିକିଟ୍ ନେଇ ଯାଉଛନ୍ ୟା କୌଣସି ନେତା ନିଜର ପତିଆରା ବିସ୍ତାର କରିକେ ଯେ ମାନେ ଟିକିଟ୍ ଦଉଛନ୍ ଆଉ ସେମାନକେ ଜିତୁ ୟା ହାରୁ ସେଟା ନି ଦେଖବାର୍, ସେ କାରଣ ଲାଗି କୌଣସି ନା କୌଣସି ପାର୍ଟି ହାରସି। କିନ୍ତୁ ସେଟା ଦେଖୁନ୍, ସେଟା କଂଗ୍ରେସରେ ଯଦି କହିକେ ଯିମା, ଯଦି କଂଗ୍ରେସିଆ ଲୋକ୍ ନି ଥିତେ, କଂଗ୍ରେସିଆ ଭୋଟର ନି ଥିତେ, ହେଲେ ଗଲା ନିର୍ବାଚନ ଥି ଆପଣ ଦେଖବେ, ଯେନ୍ତା କି ରାଜନ ଏକା ଜିତଲେ ରାଜରାମପୁରରେ, ଆପଣ ଦେଖୁନ୍, ସେ ବି ଜଣେ ବିଜେଡିର ଗୁଟେ ଭଲ୍ ନେତା, ବରିଷ୍ଠ ନେତାକେ ହରେଇକିରି ଜିତଲେ। ନିଶ୍ଚିତ ଭାବରେ, ମାନେ ସେଟା ମାନେ ଆପଣ ଚିନ୍ତା କରୁନ୍, ଯଦି କଂଗ୍ରେସ ଯଦି ଦୁର୍ବଳ ଥିତା ସୁନ୍ଦରଗଡ଼େ, ହେଲେ ଗୁଟେ ଏମଏଲଏ କେନ୍ତା ଜିତତା? ବିଭିନ୍ନ ଜାଗାରେ କଂଗ୍ରେସ ଆଜ୍ ବି ସକ୍ରିୟ ଅଛେ, ଆଜ୍ ବି କଂଗ୍ରେସର ତାକତ ଅଛେ। କିନ୍ତୁ ମୋର୍ ହିସାବରେ କଂଗ୍ରେସ ଯେନ୍ ଟିକିଟ୍ ଦେଲା ବେଲେ ଯେନ୍ ମୋନୋପୋଲି କରୁଛନ୍, ନିଶ୍ଚିତ ଭାବରେ ସୁନ୍ଦରଗଡ଼ ବି ବଂଶବାଦ ହଉଛେ ଜିଲ୍ଲାରେ। କଂଗ୍ରେସରେ ବି ସେଟା ମାନେ ଦୂର ନି ହେଇପାରି। କଂଗ୍ରେସ ଦେଖୁନ୍, ଯେନେ ଯୁବ ନେତୃତ୍ୱ କଂଗ୍ରେସ ଦେଇଛେ, ଯେନ୍ତା ରାଜରାମପୁର କହେଲି, ନିଶ୍ଚିତ ଭାବରେ ସେନେ ତାର୍ ସୁଫଳ ମିଲଛେ। ଯେନ୍ତା କି ସୁନ୍ଦରଗଡ଼ କହୁଁ ୟା ବିଭିନ୍ନ ଅଞ୍ଚଳ କହୁଁ, ଯଦି ସେନେ ଭଲ୍ ନେତୃତ୍ୱକେ ଟିକିଟ୍ ଦିଆଯାଏ, ଯଦି ନୂଆ ଲୋକକେ ଟିକିଟ୍ ଦିଆଯାଏ, ଭଲ୍ ନେତାକେ ଟିକିଟ୍ ଦିଆଯାଏ, ନିଶ୍ଚିତ ଭାବରେ ଆଗାମୀ ଦିନରେ କଂଗ୍ରେସ ଜିତି ପାରବା। ପୋଟେନ୍ସିଆଲ ଅଛେ ପାର୍ଟିରେ ଏଖେନ୍ ବି। ଆମେ ଯେତେବେଲେ ନ୍ୟୁଜ୍ କରି ଯାଉଛୁଁ, ବିଭିନ୍ନ ଗାଁର ସମସ୍ୟା ବୁଝିକେ ଯାଉଛୁଁ, ଆମେ ସେନେ ଦେଖୁଛୁଁ ଯେନ୍ ପୁରୁଣା ଲୋକମାନେ ଅଛନ୍, ଆଜ୍ ବି ଜୀବିତ ଅଛନ୍, ନିଶ୍ଚିତ ଭାବରେ ସେମାନେ ମାନେ କଂଗ୍ରେସକେ ଭଲ୍ ପାଉଛନ୍। କିନ୍ତୁ ଯେହେତୁ ମାନେ କଂଗ୍ରେସ ସବୁବେଲେ ମାନେ ଯେତେବେଲେ ବିଧାୟକ ଟିକିଟ୍ ବାଣ୍ଟୁଛେ, ନିଶ୍ଚିତ ଭାବରେ ସେତେବେଲେ ଭଲ୍ ଲୋକକେ ଟିକିଟ୍ ନି ଦେବାର୍, ମଜବୁତ ଲୋକକେ ଟିକିଟ୍ ନି ଦେବାର୍। ହେଥିର୍ ଲାଗି ସେମାନେ କହୁଛନ୍ ଯେ ଆମେ ଇ ଲୋକକେ ଭୋଟ ଦେଇକରି କାଏଁ ଫାଇଦା କହିକିରି ସେମାନେ ଦୁସରା ଲୋକକେ ଟିକିଟ୍ ଦେଇ ଦଉଛନ୍। ଆପଣ ଯଦି 5 ବରଷ, 7 ବରଷ, 10 ବରଷ ଆଗକେ ଯିବେ ହେଲେ, ଯେତେବେଲେ ଏଖେନ୍ ତ ଯୋଗେଶ ସିଂ ବିଜେଡିରେ ଅଛନ୍, ତାର୍ ଆଗରୁ ଯେତେବେଲେ କଂଗ୍ରେସରେ ଥିଲେ, ଦୁଇ ଦୁଇ ଥର ଏମଏଲଏ ହେଲେ, ଆପଣ ଚିନ୍ତା କରୁନ୍, ଯଦି କଂଗ୍ରେସର ସ୍ଥିତି ମଜବୁତ ନି ଥିତା, ହେଲେ ଯୋଗେଶ ସିଂ ଜିତିଥିତେ କାଁ? ଆପଣ ଚିନ୍ତା କରୁନ୍। କିନ୍ତୁ ଆପଣ ଦେଖୁନ୍, ତାର୍ ଆଗରୁ ଯେନ୍ତା କି ଆମର କିଶୋର ପଟେଲ ଥିଲେ ଇନେ ଏମଏଲଏ, ନିଶ୍ଚିତ ଭାବରେ ମାନେ କଂଗ୍ରେସର ଭୋଟ ରହିଛେ ଆଜ୍ ବି। ଆପଣ ସେଟା ସୁନ୍ଦରଗଡ଼ ଜିଲ୍ଲାରେ କହୁଁ ୟା ସୁନ୍ଦରଗଡ଼ ସଦର ବିଧାନସଭା କ୍ଷେତ୍ର କହୁଁ ୟା ତଲସରା କହୁଁ, ନିଶ୍ଚିତ ଭାବରେ ସେନେ କଂଗ୍ରେସର ଭୋଟ ରହିଛେ। କିନ୍ତୁ ଜିଲ୍ଲା ସ୍ତରରେ ବି ଯେନ୍ ନେତା ଅଛନ୍, ତାଙ୍କର ବି ପରିସ୍ଥିତି ସେଇଟା, ନିଜର ନିଜର ଭିତରେ ଗଣ୍ଡଗୋଳ। ରାଜ୍ୟ ସ୍ତରରେ ବି ଯେନ୍ ନେତା ଅଛନ୍, ନିଶ୍ଚିତ ଭାବରେ ତାଙ୍କର ଭିତରେ ବି ନିଜର ନିଜର ଭିତରେ ଯେନ୍ ଗଣ୍ଡଗୋଳ କାରଣରୁ ମାନେ କଂଗ୍ରେସ ମାନେ ସତ୍ତାରେ ଫେରବାର ଯେନ୍ ତାର ବାଟ ଅଛେ, ସେଟା ମାନେ ସଂକୁଚିତ ହେତେଲ୍ ଯାଉଛେ। ନିଶ୍ଚିତ ଭାବରେ ଇନେ ରାହୁଲ ଗାନ୍ଧୀକେ ପାର୍ଟି ତରଫରୁ ଧନ୍ୟବାଦ ଦେଇକେ ଯେ ପଡ଼ବା ଯେ ମାନେ ସେ ପାର୍ଟି ଲାଗି ଇ ପ୍ରକାର ପଦକ୍ଷେପ ନେଇଛନ୍ ଆଉ ଗୁଟେ ଭାରତ ଯୋଡ଼ୋ ଯାତ୍ରା ଆରମ୍ଭ କରିଛନ୍ ଯେ କମ୍ ସେ କମ୍ ମାନେ ଲୋକମାନଙ୍କର ମଧ୍ୟରେ ଜାଗ୍ରତା ଆସୁ ଯେ ଆଜ୍ ବି କଂଗ୍ରେସ ମଜବୁତ ଅଛେ। ଆଉ ବିଭିନ୍ନ ସମୟରେ ବିଭିନ୍ନ ମୁଦ୍ଦା ବି ଉଠେଇଛନ୍ ରାହୁଲ ଗାନ୍ଧୀ, ଯେନ୍ତା ନୋଟବନ୍ଦୀ ଟାଇମରେ ବି ବିଭିନ୍ନ ମୁଦ୍ଦା ଉଠେଇଥିଲେ ରାହୁଲ ଗାନ୍ଧୀ, ପ୍ରଶ୍ନ ବି ପଚାରିଥିଲେ ସରକାରକେ। ସେଟା ବି ପରବର୍ତ୍ତୀ ସମୟରେ ଜଣା ପଡ଼ଲା ଯେ ରାହୁଲ ଗାନ୍ଧୀ ଯେନ୍ତା କହୁଥିଲେ ଠିକ୍ କହୁଥିଲେ। ଲେହ ଲଦାଖ ଥି ଦେଖୁନ୍, ଏଖେନ୍ ଆନ୍ଦୋଳନ ଚାଲିଛେ, ମାନେ ତାଙ୍କର ଯେନ୍ ବିଭିନ୍ନ ପ୍ରାକୃତିକ ସଂସାଧନ ଅଛେ, ତାର ଉପରେ ମାନେ ଯେନ୍ତା ମୁଇଁ କହେସି ପୁଞ୍ଜିବାଦ ଉପରେ ସବୁବେଲେ ପୁଞ୍ଜିପତି ମାନଙ୍କର ନଜର ପଡ଼ଲାନ ଲେହ ଲଦାଖ ଉପରେ। ହେଥିର୍ ଲାଗି ସେମାନେ ବି ଆନ୍ଦୋଳନ କରୁଛନ୍ ଯେ ତାଙ୍କୁ ସାଙ୍ଗେ ସଂରକ୍ଷିତ କରାଯାଉ କହିକିରି। ସବୁବେଲେ ମାନେ କଂଗ୍ରେସ ତରଫରୁ ଆଦିବାସୀ ମାନକେ ବି ସବୁବେଲେ ସଂରକ୍ଷଣ ଦିଆଯାଇଛେ, କିନ୍ତୁ ଆଜିର୍ ଡେଟ୍ରେ ଦେଖୁନ୍ ଆଦିବାସୀ କେତେ ଅବହେଳିତ ହେଇକିରି ଅଛନ୍। ସେଇ କଥାକେ, ସେଇ ମୁଦ୍ଦାକେ ଧରିକିରି କଂଗ୍ରେସ ନିଶ୍ଚିତ ଭାବରେ ଏଖେନ୍ ଯେନ୍ ତାର ଭାରତ ଯୋଡ଼ୋ ଯାତ୍ରା ଆରମ୍ଭ କରିଛେ ରାହୁଲ ଗାନ୍ଧୀଙ୍କର ନେତୃତ୍ୱରେ, ମୁଇଁ ଯାହା ଦେଖୁଛେ ତାଙ୍କର ରୁଟ୍ ଚାର୍ଟରେ ବିଶେଷ କରି ଇଥର ମାନେ ଆଦିବାସୀ ଅଞ୍ଚଳ ସବୁ ବହୁଲ ଭାବରେ ଅଛେ। ସେଥିର୍ ଲାଗି ମତେ ଯାହା ଲାଗୁଛେ, ମାନେ ରାହୁଲ ଗାନ୍ଧୀଙ୍କର ଫୋକସ୍ ଅଛେ ୟା କଂଗ୍ରେସର ଫୋକସ୍ ଅଛେ, ଏଟା କୁହାଯାଇପାରେ ଆଦିବାସୀ ମାନଙ୍କର ଉପରେ ତାଙ୍କର ଭରସା ଅଛେ। ନିଶ୍ଚିତ ଭାବରେ ଆଦିବାସୀ ମାନେ କାଣା ଭାବବେ, ନି ଭାବବେ ଆଉ କାଣା ଭାବିକିରି ଆଗାମୀ ଦିନରେ ଭୋଟ ଦେବେ, ସେଟା ତ ପରର କଥା, ସେଟା ତାଙ୍କର ଆଦିବାସୀ ମାନଙ୍କର ବ୍ୟକ୍ତିଗତ କଥା। କିନ୍ତୁ ଯେହେତୁ ମାନେ ରାହୁଲ ଗାନ୍ଧୀ ଆଉଛନ୍, ଯେନ୍ କଂଗ୍ରେସର ଯେନ୍ ବିଚାରଧାରା ନେଇକରି ଆଉଛନ୍, ଦେଶ ଲାଗି ଯେନ୍ କଂଗ୍ରେସର ଆଗାମୀ ଦିନରେ ତାଙ୍କର କାଣା ସବୁ ଯୋଜନା ଅଛେ, ଦେଶ ଲାଗି ଯଦି କଂଗ୍ରେସ ପାୱାରକେ ଆଏବା, ସେ ବିଷୟରେ ସାଧାରଣ ଲୋକ୍ ସାଙ୍ଗେ କଥାବାର୍ତ୍ତା ହେଇକା ଯାଇଛନ୍, ସାଧାରଣ ଲୋକକେ ଜନେଇକା ଯାଇଛନ୍। ବିଭିନ୍ନ ସମୟରେ ଆପଣମାନେ ରାହୁଲ ଗାନ୍ଧୀର ଯଦି ପ୍ରୋଗ୍ରାମ ଦେଖୁଥିବେ, ଏଖେନ୍ ତ ସେଟା ଆପଣ ଦେଖୁଥିବେ ଯେ ମୁଖ୍ୟ ଧାରାର ମିଡ଼ିଆ ରାହୁଲ ଗାନ୍ଧୀକେ କଭର ନି କରବାର୍। ନିଶ୍ଚିତ ଭାବରେ କଂଗ୍ରେସର ତାଙ୍କର ନିଜର ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ୟା ବିଭିନ୍ନ ୟୁଟ୍ୟୁବ୍ ଚ୍ୟାନେଲ୍ ମାଧ୍ୟମରେ ମୋର୍ ଲେଖେ ଯେନ୍ମାନେ ଫ୍ରିଲାନ୍ସ ସାମ୍ବାଦିକତା କରୁଛନ୍, ତାଙ୍କର ମାଧ୍ୟମରେ ଯଦି ଆପଣ ଦେଖିକେ ଯେ ପାଏବେ, ହେଲେ ରାହୁଲ ଗାନ୍ଧୀ ଏଖେନ୍ ସକ୍ରିୟ ଅଛନ୍, ମାନେ ଆପଣଙ୍କର କଂଗ୍ରେସକେ ଉଜ୍ଜୀବିତ କରି କାଜେ। ଆଉ ରାହୁଲ ଗାନ୍ଧୀ ଯେନ୍ତା ଏଖେନ୍ ମେହନତ କରୁଛନ୍, ସେ ପ୍ରକାର ମେହନତ ଯଦି ତଲ୍ ସ୍ତରରେ, ଯଦି ଆପଣଙ୍କର ପଞ୍ଚାୟତ ନୁ ନେଇକରି, ଜିଲ୍ଲା ନୁ ନେଇକରି, ଆପଣଙ୍କର ଯଦି ରାଜ୍ୟ ସ୍ତରରେ ସେ ପ୍ରକାର ଯଦି ମେହନତ କରାଯିବା, କଂଗ୍ରେସର ନେତାମାନେ ଯଦି ସେ ପ୍ରକାର ମେହନତ କରବେ, ନିଶ୍ଚିତ ଭାବରେ ଆଗାମୀ ଦିନରେ କଂଗ୍ରେସ ତାର ସୁଫଳ ପାଏବା। କିନ୍ତୁ କଥା ରହେଲା, ଆଗାମୀ ନିର୍ବାଚନରେ କଂଗ୍ରେସ କେନ୍ ପ୍ରକାର ପରଫର୍ମ କରୁଛେ, କଂଗ୍ରେସ ଯେନ୍ ଟିକେଟ ବାଣ୍ଟବା, କେନ୍ ପ୍ରକାର ଲୋକମାନକେ ଟିକେଟ ଦଉଛେ, ଯେନ୍ ଲୋକମାନଙ୍କର କି ମାନେ ବେସଲେସ୍ ଲୋକ, ଯେନ୍ ମାନେ କି ନେତୃତ୍ୱ ଦେବାର ଲାୟକ ଲୋକ ନୁହଁନ୍, ସେଗୁରାକେ ଟିକେଟ ଦଉଛେ କି କାହାର ବାପା କଂଗ୍ରେସରେ ଥିଲା ଆଉ ଆମେ ସେ ତାର୍ ପୁଅକେ ଟିକେଟ ଦେଇଦଉଁ କହିକିରି ହେନ୍ତା ଲୋକକେ ଟିକେଟ ଦେବା, ସେ ଅଞ୍ଚଳ ଲାଗି କିଛି କରିଥାଉ କି ନି କରିଥାଉ, ତାର୍ ସେନେ ମାନେ ସେତାକେ ଲୋକ୍ ଚିହ୍ନୁଥାଉଁ କି ନି ଚିହ୍ନିଥାଉଁ, ବାହାରୁ ଇମ୍ପୋର୍ଟ କରିକିରି ସେ ଲୋକକେ ଟିକେଟ ଦେଇଦେବା କି କେନ୍ତା ଲୋକକେ ଟିକେଟ ଦେବା, ଆଗାମୀ ଦିନରେ ନିଶ୍ଚିତ ଭାବରେ ସେଟା ଜନା ପଡ଼ବା। ଖାଲି କଂଗ୍ରେସ ଲାଗି ନୁହେଁ ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ବିଜେଡିକେ ବି ସେଟା ସେଇ କଥା ଏ, ଆଉ ବିଜେପି ଲାଗି ବି ସେଇ କଥା ଏ। ସୁନ୍ଦରଗଡ଼ ଜିଲ୍ଲାର ପରିପ୍ରେକ୍ଷୀରେ ତ ମୁଇଁ ସେଟା କହେବି। ସେଟା ଦୁସରା କଥା ଏ ଯେ କିଏ ଜିତିଯିବା, ଲେକିନ୍ ଇଟା କଥା, ମେନ୍ କଥା ଇଟା ମୋର୍ ହିସାବରେ ଯଦି ଆପଣ ଟିକେଟ ଚୟନ ଠିକ୍ କରବେ, ପ୍ରାର୍ଥୀ ଚୟନ ଠିକ୍ କରବେ, ଉଚିତ ଲୋକକେ ଯଦି ଟିକେଟ ଦେବେ, ନିଶ୍ଚିତ ଭାବରେ ଯେକୌଣସି ପାର୍ଟିରେ ବି ହଉ, ଟିକେଟ ଚୟନଟା ହଉଛେ ମେନ୍। ଯଦି ଆପଣ ଠିକ୍ ବ୍ୟକ୍ତିକେ ଯଦି ଟିକେଟ ନି ଦେବେ, ହେଲେ ନିଶ୍ଚିତ ଭାବରେ ତାର ପରିଣାମ ଆଗାମୀ ଦିନରେ ଭୁଗି ପଡ଼ବା। ଆଉ କଂଗ୍ରେସ ପରିପ୍ରେକ୍ଷୀରେ ଯଦି କୁହାଯିବା, ହେଲେ ରାହୁଲ ଗାନ୍ଧୀ ଯେତ୍କି ମେହନତ କରୁଛନ୍ ଏଖେନ୍, ଯଦି ସେ ମେହନତକେ ଚରିତାର୍ଥ କରବାର ଅଛେ, କଂଗ୍ରେସ ଦଲର ଲୋକମାନକେ, କଂଗ୍ରେସ ଦଲର ଯେନ୍ ନେତା ଅଛନ୍, ତଲ୍ ନୁ ଉପର ସ୍ତର ଯାଏ, ତାଙ୍କର ଗୁରୁ ଦାୟିତ୍ୱ ଆଏ ଯେ ସେମାନେ ତାଙ୍କର ଯେନ୍ କଥା ଏଖେନ୍ କହିକିରି ଯିବେ, କାଏଲ୍ ଆମର ସୁନ୍ଦରଗଡ଼କେ ଆସିକିରି, କି ଆଜ୍ ନୁ ଯେନ୍ ପ୍ରବେଶ କରୁଛନ୍, ତାଙ୍କର କଥାକେ ଚରିତାର୍ଥ କରିକେ ଯେ ମେହନତ କରି ପଡ଼ବା ଆମର ଇନ ସାଧାରଣ କଂଗ୍ରେସିଆ ମାନକେ। ଆଉ ଯଦି କଂଗ୍ରେସିଆ ମାନେ ଖାଲି ବ୍ୟାନର ପୋଷ୍ଟର ଲଗେଇକିରି ରାହୁଲ ଗାନ୍ଧୀକେ ସ୍ୱାଗତ କରିକିରି ଆର ଦିନ ଶୁଇଯିବେ, ହେଲେ ନିଶ୍ଚିତ ଭାବରେ ପାର୍ଟି ଯେନ୍ତା ପରଫର୍ମ ଆଗାମୁ, ମାନେ ପୁରୁଣା ଦିନ ଥି କରି ଯାଇଥିଲା ଯେ ସିଟ୍ ନି ଆନି ବିଭିନ୍ନ ଅଞ୍ଚଳରେ, ହେନ୍ତା ଆଗାମୀ ଦିନରେ ବି ସେଇ ଜିନିଷଟା ହେବା। ଆଉ ଯଦି ମେହନତ କରାଯିବା, ଯଦି ଭଲ୍ ପ୍ରାର୍ଥୀକେ ଟିକେଟ ଦେବା କଂଗ୍ରେସ, ହେଲେ ନିଶ୍ଚିତ ଭାବରେ ସୁନ୍ଦରଗଡ଼ ମୋର୍ ହିସାବରେ କଂଗ୍ରେସ ଫେର୍ ଫେରି ଆଏବାର୍ ତାର୍ ପୋଟେନ୍ସିଆଲ ଅଛେ, ପାର୍ଟିର ଏଖେନ୍ ବି କ୍ରେଡିବିଲିଟି ଅଛେ। କିନ୍ତୁ ବାକି ରହେଲା କଂଗ୍ରେସିଆ ନେତାମାନଙ୍କର ଉପରେ, ସେମାନେ କାଣା ଚାହୁଁଛନ୍। ବାକି ରହେଲା ସାଧାରଣ ଲୋକ୍ ଉପରେ। ସାଧାରଣ ଲୋକ୍ ତ ଚାହୁଁଛନ୍ ପରିବର୍ତ୍ତନ ହଉ, ନିଶ୍ଚିତ ଭାବରେ ଆମେ ଦେଖୁଛୁଁ। ସାଧାରଣ ଲୋକ୍ ବି ଚାହୁଁଛନ୍, କିନ୍ତୁ ଆପଣ ଯଦି ନେତୃତ୍ୱ ଠିକ୍ ନି ସାମ୍ନାକେ ଆନବେ, ହେଲେ କିଏ ଆପଣକେ ବିଶ୍ୱାସ କରବା? ନିଶ୍ଚିତ ଭାବରେ ବାଧ୍ୟ ହେଇକରି ସେମାନେ ଚିରାଚରିତ ଭାବେ ପଇସା ନେଇକରି ଭୋଟ ଦେବେ ୟା ଯାହାକେ ଚାହିଁବେ ତାହାକେ ଭୋଟ ଦେବେ। ଯଦି ଆପଣ ଯଦି ନିଶ୍ଚିତ ଭାବରେ ଭଲ୍ ଜିନିଷ୍ ସାମ୍ନାକେ ଆନବେ, ଭଲ୍ ଲୋକକେ ସାମ୍ନାଥି ଆନବେ, ଯେନ୍ତା ବିଜେଡି ଯଦି ଗୁଟେ ଲୋକକେ ଟିକେଟ୍ ଦେଲା, ବିଜେପି ଗୁଟେ ଲୋକକେ ଟିକେଟ୍ ଦେଲା, ତାର୍ ମୁକାବଲା ଥି କଂଗ୍ରେସ ବି ସେଇ ପ୍ରକାର ଭଲ୍ ଲୋକକେ ଯଦି ପ୍ରାର୍ଥୀ କରବା, ମଜବୁତ ଯଦି ପ୍ରାର୍ଥୀ ଦେବା, ସେଟା ଆମର୍ ସୁନ୍ଦରଗଡ଼ର ଲୋକସଭା ପ୍ରାର୍ଥୀ ହଉ କି ଆମର୍ ସାତଟା ବିଧାନସଭା କ୍ଷେତ୍ରରେ ଯେନ୍ ପ୍ରାର୍ଥୀ ଦେବା କଂଗ୍ରେସ ଆଗାମୀ ଦିନରେ, ଯଦି ମଜବୁତ ପ୍ରାର୍ଥୀ ଦେବା, ନିଶ୍ଚିତ ଭାବରେ ଏଟା କଂଗ୍ରେସିଆ ମାନେ ବି ଜାନି ପକାବାର କଥା ଯେ କଂଗ୍ରେସ ଜିତବାର ଏଖେନ୍ ବି ଚାନ୍ସ ଅଛେ। କିନ୍ତୁ ପ୍ରାର୍ଥୀ ଯଦି ଚୟନ ଠିକ୍ ଭାବରେ ନି ହେବା, ହେଲେ ରାହୁଲ ଗାନ୍ଧୀ ଯେତ୍କି ମେହନତ କରିକିରି ଗଲେ ବି କମ୍ ସେ କମ୍ ସୁନ୍ଦରଗଡ଼େ ମାନେ କଂଗ୍ରେସର ସ୍ଥିତି ମଜବୁତ ଆଉ ହେଇ ନି ପାରେ। କଂଗ୍ରେସକେ ଲୋକ୍ ଭୋଟ ଦେଇକେ ଯେ ଚାହୁଁଛନ୍, ଆମେ ବିଭିନ୍ନ ଅଞ୍ଚଳ ଗସ୍ତ କରୁଛୁଁ, ବିଭିନ୍ନ ଜାଗାରେ ଆମେ ଦେଖୁଛୁଁ, ନିଶ୍ଚିତ ଭାବରେ କଂଗ୍ରେସର ଭୋଟ ବି ଅଛେ। କିନ୍ତୁ ଯେହେତୁ ମୁଇଁ ଯେନ୍ଟା ବି କହୁଛେଁ, ବାରମ୍ବାର କହୁଛେଁ ଯେ ଯେହେତୁ ଭଲ୍ ଲୋକକେ ଟିକେଟ୍ ନି ଦିଆଯାଏ କଂଗ୍ରେସ ଆଡ଼ୁ, ସେଥିର୍ ଲାଗି କଂଗ୍ରେସ ହୁଏତ ମାନେ ଭୋଟ ମାନେ ନି ପାଇପାରେ। ଆଉ ବହୁତ ଲୋକ୍ କହୁଥିବେ ଯେ ମାନେ ପଇସାଟା ବି ଗୁଟେ ଫ୍ୟାକ୍ଟର ଆଏ। ମୁଇଁ ବୁଝୁଛେଁ, ପଇସାଟା ଗୁଟେ ଫ୍ୟାକ୍ଟର ଆଏ, ନିଶ୍ଚିତ ଭାବରେ ସେଟା ବି ଆମେ ଦେଖୁଛୁଁ ବିଭିନ୍ନ ଅଞ୍ଚଳ ଥି। କିନ୍ତୁ ଆପଣ ରାଜଗାଙ୍ଗପୁରର କଥା ଏକ୍ଜାମ୍ପଲ୍ ଥି ନେଇଯାଉନ୍, ଲାଷ୍ଟ ମାନେ ନିର୍ବାଚନ ଥି ସେ ନେକା ସରକାରୀ ଦଲ ପଇସା ନି ଖର୍ଚ୍ଚା କରିକରି ଆଉ କି ଆଉ କେନ୍ସି ଦଲ ପଇସା ଖର୍ଚ୍ଚା ନି କରି କି କଂଗ୍ରେସ ଆଡ଼ୁ ବି କମ୍ ବେଶୀ ପଇସା ଖର୍ଚ୍ଚା ନି ହେଇ, ସେନେ କାଁଜେ ରାଜଗାଙ୍ଗପୁରରେ କଂଗ୍ରେସ ଜିତି ପାରଲା? ତାର୍ କାରଣ ଇଟା ଦିଆ ହେଇପାରେ, ଇଟା ବି କାରଣ ଆଏ ଯେ ସେନେ ଗୁଟେ ମଜବୁତ ପ୍ରାର୍ଥୀ ଦିଆଗଲା, ମାନେ ରାଜନ ଏକ୍କା, ଡକ୍ଟର ରାଜନ ଏକ୍କା ଲେଖେ ଲୋକକେ ଯେନ୍ ମଜବୁତ ଗୁଟେ ଯୁବ ନେତୃତ୍ୱ ଦିଆଗଲା ବେଲେ ସେନେ ରାଜଗାଙ୍ଗପୁରରେ ଜିତି ପାରଲା କଂଗ୍ରେସ। ହେନ୍ତା ଯଦି ସାତଟା ବିଧାନସଭା କ୍ଷେତ୍ରରେ ଯଦି କଂଗ୍ରେସ ଭଲ୍ ପ୍ରାର୍ଥୀ ଦେବା, ନିଶ୍ଚିତ ଭାବରେ ବହୁତ କଡ଼ା ଟକ୍କର ଦେବା ବିଜେପି ପ୍ରାର୍ଥୀକେ ଆଉ ବିଜେଡି ପ୍ରାର୍ଥୀକେ, ନିଶ୍ଚିତ ଭାବରେ ଜିତବାର ବି ବହୁତ ସମ୍ଭାବନା ଅଛେ। ଯଦି ଇ ଭିଡିଓକେ ଯଦି କଂଗ୍ରେସର ଲୋକମାନେ ଦେଖୁଛନ୍, ନିଶ୍ଚିତ ଭାବରେ ଭଲ୍ ଭାବରେ ଦେଖୁନ୍। ଆଉ ଇଟାକେ ଆପଣମାନେ ଯେତ୍କି ପାରୁଛନ୍, ଇଟାକେ ଆପଣମାନେ ସେୟାର କରୁନ୍। ଆପଣ ଯଦି ଭଲ୍ ଭାବୁଛନ୍, ନିଶ୍ଚିତ ଭାବରେ ସେୟାର କରବେ। ଯଦି ଆପଣକେ ଭଲ୍ ନି ଲାଗବାର ଭିଡିଓ, ଇଟାକେ ସେୟାର ନି କରୁନ୍, କିନ୍ତୁ ନିଶ୍ଚିତ ଭାବରେ ଦେଖୁନ୍। ଆଉ ସାଧାରଣ ଲୋକ ଲାଗି ବି ଇଟା ମୁଇଁ କହିକେ ଚାହୁଁଛେଁ ଯେ ନିଶ୍ଚିତ ଭାବରେ ମାନେ ବିରୋଧୀ ଦଲର ବି ଭୂମିକା ଅଛେ, ନିର୍ବାଚନରେ ହଉ କି ଦେଶରେ ହଉ। ହେଥିଲାଗି ଯେହେତୁ କାଲ୍ ବିରୋଧୀ ଦଲର ନେତା କହୁନ୍ କି କଂଗ୍ରେସର ନେତା କହୁନ୍, କାଲ୍ ଆସୁଛନ୍ ସୁନ୍ଦରଗଡ଼ ଜିଲ୍ଲାକେ, ରାହୁଲ ଗାନ୍ଧୀ ଆଜ୍ ପ୍ରବେଶ କରବେ। ନିଶ୍ଚିତ ଭାବରେ ଆପଣମାନେ ବି ଯାଇକରି ତାଙ୍କେ ଶୁନବାର କଥା, ତାଙ୍କର ବିଚାରଧାରା ଜାନବାର କଥା, କଂଗ୍ରେସର ବିଚାରଧାରା ଜାନବାର କଥା। ଆପଣ ଯେନ୍ସି ବି ପାର୍ଟିର ଲୋକ୍ ହଉନ୍, ଆମେ ସୁନ୍ଦରଗଡ଼ିଆ ହିସାବରେ ଯେନ୍ସି ବି ନେତା ଆସୁଛନ୍, ଜାତୀୟ ସ୍ତରୀୟ ହଉ କି ରାଜ୍ୟ ସ୍ତରୀୟ, ଆମର୍ କାମ as a citizen, as a voter, ଆମେ ତାଙ୍କେ ଶୁନମା, ବିଭିନ୍ନ ନେତାକେ ବି ଶୁନମା, ଆଉ ଆମେ ସମ୍ମାନ ନେମା ଯେ ଆମେ ସୁନ୍ଦରଗଡ଼ିଆ ଆଉଁ, ଆପଣ ଆଇଛନ୍ ବେଲେ ଆମେ ନିଶ୍ଚିତ ଭାବରେ କମ୍ ସେ କମ୍ ଆମେ ସତ୍କାରର କମି ନି କରୁ। ଆମେ ସୁନ୍ଦରଗଡ଼ିଆ ଆଉଁ, ହେତ୍କି ତ କରିପାରମୁ। ଯିଏ ବି ନେତା ଆସ, ଆମେ ସମ୍ମାନ ଦେମୁ। ନିଶ୍ଚିତ ଭାବରେ ଆପଣକେ କହେବି ଯେ ସୁନ୍ଦରଗଡ଼ିଆ ହିସାବରେ ଆପଣମାନେ ବି ରାହୁଲ ଗାନ୍ଧୀକେ ସମ୍ମାନ ଦଉନ୍, ଆଉ ଅତିଥି ହିସାବରେ ତାଙ୍କେ ବି ସ୍ୱାଗତ କରୁନ୍, ଆଉ ଶୁଣୁନ୍ ସେ କାଣା କହୁଛନ୍। ଯଦି ଭଲ୍ ଲାଗ୍ବା, ନିଶ୍ଚିତ ଭାବରେ ଆଗାମୀ ଦିନରେ କଂଗ୍ରେସକେ ସହଯୋଗ କରୁନ୍, ଆଉ ଯଦି ଭଲ୍ ଲୋକକେ ଟିକେଟ୍ ଦେବେ, ନିଶ୍ଚିତ ଭାବରେ ଆପଣମାନେ ଭୋଟ ଦେବେ କି ନି ଦେବେ, ସେଟା ତ ଦୁସରା କଥା। ଭୋଟଟା ତ ବ୍ୟକ୍ତିଗତ, ଯାହାକେ ବି ଭୋଟ ଦଉନ୍, ସେଟା ଆପଣଙ୍କର ସ୍ୱାଧୀନ ଅଧିକାର ହେ ନିଶ୍ଚିତ ଭାବରେ। କିନ୍ତୁ ଏତ୍କି କହେବି ଯେ ଆପଣମାନେ ଯାଇକରି ରାହୁଲ ଗାନ୍ଧୀର ଅଭିଭାଷଣ ଶୁଣୁନ୍, ସେ କାଣା କହୁଛନ୍ ସେଟା ଜାନିକେ ଯେ ଚେଷ୍ଟା କରୁନ୍। ହେଲେ ଆଗାମୀ ଦିନରେ ନିଶ୍ଚିତ ଭାବରେ ସୁନ୍ଦରଗଡ଼ ଲାଗି ଭଲ୍ ହେବା, ଆପଣଙ୍କର ଲାଗି ବି as a voter, as a citizen ବହୁତ ଭଲ୍ ହେବା। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ। ଯିବାର ଆଗରୁ ଫେର୍ ଗୁଟେ କଥା କହେବି ଯେ ଯଦି ଭିଡିଓ ସବୁ ଭଲ୍ ଲାଗୁଛେ ହେଲେ ବହୁତ ମାତ୍ରାରେ ତାକେ ଫେସବୁକରେ ସେୟାର କରୁନ୍, ଆଉ ୟୁଟ୍ୟୁବର ଲିଙ୍କ ଯେନ୍ ଅଛେ ସେଟାକେ ଆପଣମାନଙ୍କର ଭିତରେ ହ୍ୱାଟ୍ସଅପ୍ ମାଧ୍ୟମରେ ବିଭିନ୍ନ ଗ୍ରୁପରେ ମାନେ ପଠେଇକିରି ତାକେ ସେୟାର କରୁନ୍। ଆଉ ଯିବାର ଆଗରୁ ଫେର୍ କହେବି ଯେ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍, ସେଟାକେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଆଜ୍ ଏତ୍କି କହେବି, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।